ଆଜି ତ ସକାଲୁ ସକାଲୁ ଉଠଲା କେନୁ ଏକା ତାଲ୍ ଦିଶିଗଲା, ତାଲ୍ ଦେଖନି ଏନ୍ତା ତ ତାଲ୍ ଖାଇବାର୍ ଲାଗି ଇଚ୍ଛା ଲାଗିଗଲା। ବାକି ଘରେ ତ କେହି ନି ଥାଇ ଫଟାବାର୍ ଲାଗି, ବେଲେ କାଣା କରମି ବୋଲିକରି ଭାବିନି, ନାଇଁ, ଆଜି ନିଜେ ହିଁ ଫଟାମି, ନିଜେ ହିଁ ଖାଇମି, ମଜା ଆଏସି ପୁରାପୁରି। ବେଲେ ତିନିଟା ତାଲ୍ ତ ଆନିକରି ରଖିଦେଇଥିଲି କାଏଲ୍ ଠାନୁ, ଫଟେଇ ନି ଥାଇ ତାଲି। ବେଲେ ଇଟା ନେଇଗଲି ସାଙ୍ଗେ ସାଙ୍ଗେ ତିନିଟା ତାଲ୍, ଆଉ ଇଟା ଫଟାବାର୍ ଥିରେ ଜୁଟି ପଡ଼ନି। କେଭେ ତ ମୁଇଁ ନିଜେ ନି ଫଟେଇ ଥାଇ, ସବୁଥର ବାପା ଥିଲେ ବେଲକେ, ବଞ୍ଚିଥିଲେ ବେଲେ ବାପା ଫଟେଇ ଦିଅନ୍, ଆଉ ମୁଇଁ ମସ୍ତ ବସିକରି ପାଖେ ଖାଏଁ। ବାକି କାଁ କର୍ମା, ଦିନେ ନା ଦିନେ ସବୁ କାମ୍ ନିଜକେ କରବାକେ ପଡ଼୍ସି। ତ ଆଜି ଇଟା ପନ୍ଖିରେ ଇଟା ତାଲ୍ ଫଟଉଛେଁ, ତାଲ୍କେ ଇଟା ଫଟେଇଦେନି। ଆଉ ଯେ ଇଟା ତାପରେ ବାହାର୍ କରିଦେନି। ଯାହା କହ, ଘିନି କରି ଖାଏବାର୍ ନୁହେଁ ନି କେଁ, ଇ ଯେନ୍ ନିଜେ ଫଟେଇ କରି ଖାଏବାର୍ଟା ନା, ତାର୍ ଟେଷ୍ଟ ଗୁଟେ ପୁରାପୁରି ଅଲଗା। ଲାଗି ପଡ଼ଲି ପୁରାପୁରି। ଦୁଶ୍ମନ୍କେ ଯେନ୍ତା ଛିଲସନ୍ ପୁରା ହେନ୍ତା ଛିଲି ପକାଲି ପୁରା। ଯାହା ଜୋର୍ ଜବର ବଲ୍ ଲଗେଇ କରି ପୁରା ଛିଲି ପକାଲି। ତାପରେ ଏଇଟା କାଢ଼ିଦେନି। କେତେ ବାହାରବା ଆର୍ ଦେଖସିଁ ବଏନି। ଇଟା ଫିକିଦେମି ନ ବୋଲୁଥିନି, ଫେର୍ ଭାବନି ନାଇଁ ନାଇଁ, ଆଉ ଟିକେ ତାକେ ଚିରି ଦେସିଁ ତ ଭାଏଲ୍ ତାର୍ ପୁଟା ଭିତରୁ ବାହାରି ଯିବା କାଏଁ। ହିଦିରି ବୁଆ, ହଁ, ସତେ ତ ବାହାରିଗଲା ଆରୁ ବଢ଼ିଆଟା ଗୁଟେ ଫେର୍ ବାହାରିଗଲା। ଓଃ, ଧୁମ୍ ଖୁସି ଗନି। ଇଆଡ଼େ ଯେ ଫେର୍ ଝାଲ୍ ବାହାରିଗଲା କେତନି କେତେ। ଏ ଦେ, ଏତ୍କିଟେ ବାହାର୍ କରିଦେନି, ପରିଶ୍ରମର ଫଳ, ୱାଓ। ତାପରେ ଏଇଟା ସାଙ୍ଗେ ସାଙ୍ଗେ ନେମି ଧୁଇ ପକାମି, ଯେନ୍ ଔଷଧଟେ ଲାଗୁଥାଏ ଯେ ନାଇଁ କହ ତ। ସାଙ୍ଗେ ସାଙ୍ଗେ ଏଇଟା ଧୁଇ ପକାମି, ଆଉ ତାର୍ ଉପରେ ଯେନ୍ ଗୁଟେ ହଲଦିଆ ହଲଦିଆ ପରସ୍ତ ଅଛି, ଏଟାକେ ଅଲଗେଇ ଦେମି, ଆଉ ପୁରା ଧଲା ଧଲା ସୁନ୍ଦର ସୁନ୍ଦର ତାଲ୍ ବାହାର୍ କରି ପକାମି ଭିତରୁ। ଆର୍ ତାର୍ ପରେ ତ ନେମି ଆଉ ଖାଇଦେମି, ଆଉ ଅଧା ରଖିଦେଇଥିମି ମୋର୍ ହଜବେଣ୍ଡ ଲାଗି, ମୁଇଁ ସବୁ ନାଇଁ ଖାଇଦିଏଁ।